ଜୁହାର ସମସ୍ତିଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆମେ ତ ଭଲ୍ ଅଛୁଁ, ଆରୁ ଆପଣମାନେ ବି ତ ଭଲ୍ ହେଇକରି ଥିବେ। ତ ଜଲ୍ଦି ଜଲ୍ଦି କମେଣ୍ଟ କରିକି ଜଣେଇଦେବେ ଆପଣମାନେ କେନ୍ତା ଅଛନ୍। ଯଦି ଭିଡିଓକେ ପହଲା କରି ଦେଖୁଛନ୍ ତ ଗୁଟେ ଲାଇକ୍ ଜରୁର ସେ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ବି କରିଦେଇଥିବେ ଆଗକେ ମୋର୍ ଏନ୍ତା ଭିଡିଓ ଦେଖବାର୍ ଲାଗି। ସକାଲେ ତ ଆପଣମାନେ ଭିଡିଓ ଦେଖିଥିବେ, ଆମେ ବିହାଘର୍ ଯାଇଥିନୁ କଲେଜରୁ ଆସ୍ଲା ପରେ। ତ ସେତେବେଲ୍କେ କିନି ଏନ୍ତା ବତରେ ମତେ ଅଥା ଲାଗ୍ଲା କିନି, ରାୟପୁର ପାସ୍କେ ପାସ୍କେ କନ୍ୟା ନି ଛାଡ଼ବାରଟା। ତ ଦେଖିକରି ହି ମୁଇଁ ଥକି ଗଲି। ଆରୁ ନାଇଁ ରେ ବୁଆ ବେନି, ରାତି ରାଏତ୍ ଆମେ ସିଧା ପଲେଇ ଆସ୍ନୁ ଜଙ୍ଗଲ ରାସ୍ତା ତି। ଆମର୍ ଫିଟ୍ ଫିଟି ତି ଏଖା। ତାପରେ ଆସ୍ଲା ପରେ ଶୁଇ ପଡ଼ନି ମୁଇଁ, ଆର୍ କିଛି ଭିଡିଓ ବି ନାଇଁ ବନାଲି। ତ ସକାଲୁ ଗାଧି ବୁଡ଼ି କରି ଫ୍ରେଶ୍ ହେଇଗନି। ତାର୍ ପରେ କିନି ଭାବଲି ଚାଲ ଭିଡିଓ ଟିକେ କରି ପକାସି। ତ କ୍ରିମ୍ ପାଉଡର୍ ଟିକେ ଘଷି ହଉଛେଁ। ଆରୁ ରାତି ଯଦି କିନି ଟିକେ ଓସ୍ ନିନ୍ଦ୍ରା ହେଇଯାଇଥିବ, ଜଲ୍ଦି ଟିକେ ନାଇଁ ଶୁଇବ ବେଲେ କିନି ମତେ ହେନ୍ତା ଝୁପ୍ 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 ଲାଗୁଥିସି। ଆର୍ ମୁହୁଁ ସାମ୍ନାରେ ଝୁମରା ଥିସି। କେତେବେଲେ ଶୁଇମି ବେଲେ ଯାଇକରି ମତେ ଭଲ୍ ଲାଗ୍ବା, ନାଇଁ ହେଲେ ମତେ ଭଲ୍ ନାଇଁ ଲାଗେ। ଆର୍ ଗୁଟେ କଥା ଦେଖ ଭାଇମାନେ, ତମମାନଙ୍କର ତ କାମେ କହେବ, ଆରୁ ମୁଇଁ ସବକର୍ନୁ ଆଶା ନାଇଁ କରେ ଯେ ସବୁ ଲୋକ୍ ମତେ ଭଲ୍ ବଲବେ। ହର୍ ଛୋଟ୍ରୁ ଛୋଟ୍ ଜିନିଷ୍ ଆର୍ ବଡ଼୍ରୁ ବଡ଼୍ ଜିନିଷ୍କେ ନେଇକରି ବି ଚର୍ଚ୍ଚା କରବ, ହେଟା ବଡ଼୍ କଥା ନାଇଁ ସେ। ଲେକିନ୍ ଯେନ୍ମାନେ ବି ମତେ କହେସନ୍ କିନି, ସେମାନେ ନିଜେ ବି ଘାଏ ଘାଏ କରି କରି ଦେଖାବେ, ତାପରେ ଯାଇକରି ମାନ୍ମି ଯେ ନାଇଁ କେଁ, ହଁ, ଇମାନେ ମନ୍ନୁ ବେଟର୍ କରି ପାରୁଛନ୍ ବେଲେ ହେଇଥିବା, ବେଟର୍ ହେଇଛନ୍ ବଲିକରି। ଆର୍ ନିଜର୍ ହାତେ ତ ଭାଜି ଶାଗ୍ ନାଇଁ ଛିଡ଼ୁଥିବା, ଆର୍ ଲୋକ୍କେ ଆଇନା ଦେଖାଲେ କାଏଁ ଲାଭ୍ ଦେବା କହ? ପହେଲା ନିଜକେ ନିଜ୍ ଦେଖ, ଆର୍ ପରେ ଯାଇକରି ଲୋକ୍କେ କହେବ ତ ଲାଭ୍ ଦେବା, ହେଁ କିନି? ଆର୍ ଦେଖ, ବହୁତ ମୁସ୍କିଲ୍ ସେ ମତେ ସମସ୍ତେ ଟିକେ ଟିକେ ଆକ୍ସେପ୍ଟ କରିଛନ୍ ଯେ ନାଇଁ କେଁ ମୁଇଁ ଭିଡିଓ ବନାବାରଟାକେ ନେଇକରି କି ମୋର୍ ସବୁ, ମାନେ ମୁଇଁ ଏନ୍ତା ଗୁଟେ ଜାଗାରୁ ଯେନ୍ କି ମାନେ ଚାରିଆଡ଼େ ଜଙ୍ଗଲ ଏରିଆ ଆମର୍ ଇନ କିନି, ଯଦି ସ୍ମାର୍ଟଫୋନ୍ ଗୁଟେ ଟୁକିଲ୍ ଲୋକ୍ ଧରଲେ ନିକେଁ ସେଟା ବି କହୁଥିଲେ। ତ ମୁଇଁ ଯଦି ଗୁଟେ ଲୋକ୍ ଲଢ଼ି ଝଗଡ଼ି କରି ଯଦି ଗୁଟେ ଜିନିଷ୍ଟା ଆରମ୍ଭ କରିଛେଁ, ତମମାନେ ପଛାଡ଼ୁ ଗୋଡ଼ ଘିଚିଲେ ହେଲେ କାଏଁ କରିପାରବ କହ? ମୁଇଁ ଏତ୍କି ଆଗ୍କେ ଯାଇ ସାରନି ନା ଯେ ତମମାନେ ଗୋଡ଼ ଘିଚିଲେ ବି କିଛି ଲାଭ ନାଇଁ ଦିଏ। ତ ସେଥିର୍ ଲାଗି ତମେ ତ କହେବ ହି କହେବ, ଆରୁ ତମମାନଙ୍କର କଥା କିଏ ଶୁନେ? ଆମେ ତ ନାଇଁ ଶୁନୁ। ହେଟା ନାଇଁ କହେସନ୍ କେଁ ଯେ, କୁକୁର୍ ଭୁକୁଥିବ ଆର୍ ହାତୀ ଚାଲୁଥିବ ବୋଲିକରି। କୁକୁର୍ କେବେ ହାତୀ ସଙ୍ଗେ ସମାନ ହେଇ ନି ପାରେ, ଆରୁ ସେ କେତେବେଲେ ବି ନିଜେ ନାଇଁ କେଁ ଦେଖେଇ ନାଇଁ ପାରେ ଯେ ହଁ, ଆମେ ବି ଇ ଜିନିଷ୍ଟା କରିପାରମୁ ବୋଲିକରି। ଆର୍ ଲୋକ୍କେ ତ କହେବେ ହି କହେବେ ନି କେଁ। ତ ସେନ୍ତା କୁକୁର୍ ମାନକେ କିନି ଖସରେ ଦିଅ ସାଇଡ଼୍ରୁ ଆର୍ ଆଗ୍କେ ବଢ଼ି ଚାଲ, ମୁଇଁ ଇ ଜିନିଷ୍ଟା ଭାବସିଁ। ତାପରେ କିନି ମୁଇଁ ଇଟା ଲିପଷ୍ଟିକ୍, ପାଉଡର୍ ସବୁ ଜୁଗୁରା ଜୁଗୁରି କରି କରି ଯାଇଥିଲି, ଜାନିଛ ନି ପହୁଞ୍ଚାମା ନୂଆଗାଁ ବୋଲିକରି। ବାକି ନୂଆଗାଁ ଦେଖବାଟା ତ ଦୂରର କଥା, ଛାଡ଼ ରେ ବୁଆ। ମୁଇଁ ଯେନ୍ତା କିନି ଉଠିଲି କିନି, ଖାଇଲି, ଖାଇ ସାରଲା ପରେ ମୁଇଁ ଦିନ ଭର୍ ପୁରା ମାନେ ଥକି ଯାଇଥିନି, ତ ଟିକେ ଯେନ୍ତା ଉଣ୍ଡିଛେଁ ନାଇଁ କେଁ, ତାପରେ ଉଣ୍ଡି କରି ଉଠଲା ପରେ ମତେ ପିଠ୍ ଆରୁ ଅଣ୍ଟା ଆର୍ ପଞ୍ଜରା କିନି ଏନ୍ତା ଦୁଖଲା ଯେ କିନି ମୁଇଁ ଆର୍ ତାର୍ ପରେ ଭାବଲି ଯେ ନାଇଁ ରହିପାରେ ନା ବୁଆ। ଆରୁ ସଭେ ପୁରା କେତେ କରି କହୁଥିଲେ ଯେ ରହିଯା, ରହିଯା, ନାଇଁ ଯା, ନାଇଁ ଯା ବୋଲିକରି। ତ ମତେ ହେନ୍ତା ଦୁଖଲା ଯେ ମୁଇଁ କାଏଁ କରମି କହ? ଆସ୍ଲା କିନି ଦେବ୍କେ ମାଡ଼ି କରାନି, ତାପରେ ଯାଇକରି ମତେ ଭଲ୍ ଲାଗଲା। ସକାଲୁ ଉଠଲି ଆରୁ ବାଲ୍ ବୁଲା ଧୁଇ କରି ଗାଧଲି ବେଲେ ଦେଖ, ପୁରା ଜଙ୍ଗଲ ରାସ୍ତା ତ, ଆର୍ ଫିର୍ ରାସ୍ତା ବନୁଛେ ବେଲକେ କିନି ପୁରା ଧୁର୍ଲା ଉଡ଼ି ଉଡ଼ା କରି କିନି କେନ୍ତା ହେଇଯାଇଥିଲା। ତ ହେଥିର୍ ଲାଗି ଇନ କାନମୁଡ଼ା ଗୁଟେ ଖାଇ ପକାନି। ଇଟା କିନି ସେ ଆମର୍ ନନୀ ଆସ୍ଲେ କିନି ସେଟା ଦେଇଥିଲେ, ତ ଇଲିକେ ଏଖା ଥିଲା ତ ଖାଇ ପକାଲି। ତାପରେ କିନି ଗ୍ୟାସ୍ ତ ସରି ଯାଇଛେ, ହେଥିର୍ ଲାଗି ସକାଲୁ ସକାଲୁ କିନି ଚାହା ବନାକେ ବଡ଼ା ନିଷଦ୍ ଲାଗ୍ସି ଯେ ଗ୍ୟାସ୍ ଯଦି ସରି ଯାଇଥିବା ବେଲେ। ଆପଣମାନଙ୍କୁ ନାଇଁ କେଁ ଜଣା ବି ନାଇଁ ଥିବା, ମାନେ କିଛି ଲୋକ୍ ତ ଥିବେ ଚୁଲାରେ ରାନ୍ଧୁଥିବେ ବଲ ତ। ହେଥିର୍ ଲାଗି କିନି ଭାବସିଁ ଯେ ଇଣ୍ଡକ୍ସନ୍ଟେ ଆନ୍ମି ବୋଲିକରି, ଲେକିନ୍ ପହେଲା ମୁଇଁ ଇଣ୍ଡକ୍ସନ୍ ନାଇଁ ଆନେ। ପହେଲା ମୋର୍ ଗୁଟେ ଜିନିଷ୍ର ଡ୍ରିମ୍ ଅଛେ, ସେଟା ପହେଲା ପୁରା ହେଇଯାଉ, ଆରୁ ତାର୍ ପରେ ଯାଇକରି ମୁଇଁ ଇ କର୍ମି। ତ ଇନ ଭୁଜା ଦୁରା, ତାପରେ ଯେନ୍ଟା କି ଗୁଡ଼୍ରେ ସନା ହେଇଛେ ବଲ ତ, ଆମର୍ ଘରେ ଆନିଥିଲେ, ମୋର୍ ମଝିଆ ମା ଘରେ। ତ ଯେତେବେଲେ ନନୀର୍ ବିହା ବେଲେ ନି ଆସିଥିଲେ କେଁ, ତ ମୋର୍ ସାନ୍ଲି ମା ଆନିଦେଇଥିଲେ, ତ ହେଟା କେ ଖାଇଲି, ଆରୁ ସେଟା ଦେଲି, ଆରୁ ସେନ ଡାଲିମ୍ ଟିକେ, କଦ୍ଲି ଟିକେ ଦେଇକରି କିନି ଚଟକି କରି ଖାଇମି। ଆର୍ ଆୟୁ ଅଂଶିକା କିନି ଚାହା ପିଇବ କିରେ ବେନି ଯେ ନାଇଁ ପିଉଁ ବୋଇଲେ, ହେଥିର୍ ଲାଗି କିନି ଥେଇ ଦିଅ ବୁଆ, ନାଇଁ ବନା ନା ବେନି। ତ ଅଥା ଲାଗଲା ବଲ ତ ମତେ। ଲୋକ୍ କହେସନ୍ କିନି ଯେ ଯେନ୍ଟା ଆମେ ସପନ୍ ଦେଖିଥିସୁଁ, ସେ ଜିନିଷ୍ଟା ପୁରା ହେସି ବୋଲିକରି, ଲେକିନ୍ ଆମେ ଯେନ୍ ଜିନିଷ୍ଟା ଲାଗି କିନି ଖୁଲା ଆଁଖିରେ ସପନ୍ ଦେଖିଥିସୁଁ, ସେ ଜିନିଷ୍ଟା ଆମର୍ ପୁରା ହେସି। ଆର୍ ଯେନ୍ଟା ଆମେ ଶୁଇକରି ସପନ୍ ଦେଖିସୁଁ କିନି, ସେ ଜିନିଷ୍ଟା କେବେ ପୁରା ନାଇଁ ହୁଏ, ସେଟା ଆମର୍ ଆଁଖ୍ ଉଘ୍ରାନୁ କି ସପନ୍ ବିଲୁପ୍ତ ହେଇଯାଏସି। ଆରୁ ଯେନ୍ଟା ଆମେ ଖୁଲା ଆଁଖ୍ରେ ଦେଖିଥିସୁଁ କିନି, ସେଟା ହିଁ ସତ୍ ହେସି। ଆଏଜ୍ ନାଇଁ ହେଲେ କାଲ୍‌କେ ସେ ଜିନିଷଟା ପୁରା କରି ପାରମି ବୋଲିକରି। ଆର୍ ମୁଇଁ ବି କିନି ଯେତେବେଲେ ବୋର୍ ହଉଥିନି, ବହୁତ ବୋର୍ ଲାଗେ ମତେ, ଆରୁ ଦେବ୍‌କେ କିନି ରିଚାର୍ଜଟେ ବି କରି କରାମି ବେଲେ, ସେତେବେଲେ ରିଚାର୍ଜ ନାଇଁ କରିଦେବାର୍ ବଲ ତ, କାଁ କରବ ରିଚାର୍ଜ କରି କରି, କାଁଟା ଦେଖବ ଯେ ବଲନ୍। ତ ମୁଇଁ ସେତେବେଲେ କିନି ବସ୍ କାଲେ ରିଚାର୍ଜ ଏତ୍କିର ପଇସା ତ ବାହାରୁ, ଆରୁ ବର୍ଷକେ କିନି ମୁଇଁ ବେଶୀ ନାଇଁ ଦେଖ, ମାନେ ଭାବ, ବର୍ଷକେ କିନି ଟଙ୍କା 2-3 ହଜାର କମେଇ ହେଲେ ତ ହେଲା, ଡାଟା ଭୁଏ ଏନ୍ତା ଭାବି କରି କିନି ସେତେବେଲକେ 200 ଟଙ୍କା 2 GB recharge ଥିଲା। ତ ହେନ୍ତା ଭାବି କରି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଥିଲି। ଆରୁ ଯେତେବେଲେ କିନି ପଇସା ଧୀରେ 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 କମି ଆସ୍ଲା, ବଢ଼ତେ ଆସ୍ଲା ବଲେ ତ କମେଇ ହେଇ ବସ୍ଲା। ତାପରେ କିନି ସେଟା ଦେଖ, ମାସ୍କ ଏଛନ୍ ମୋର୍ କିନି ନାଇଁ ହେଲେ ବି $100କେ 87, ମାନେ 87 ଟଙ୍କାରେ $100କେ ହିସାବ୍ କରି ପକ, କେତେ ଟଙ୍କା ହଉଥିବା। ତ ବସ୍ ଖାଲି ଆମେ କିନି କିଛି ନାଇଁ ଯେ ଘରେ କେନ୍ତା ରହୁଛୁଁ, କାଣା କରୁଛୁଁ, ଇ ସବୁ ଜୀବନ ଜୀବିକା, ବସ୍ ଖାଲି ଯେନ୍ଟା ଯେନ୍ତିରୁ କିନି ଆଏଜ୍‌କେ ମୁଇଁ କେତେ ଟଙ୍କା କମେଇ ପାରୁଛେଁ। ଆର୍ ମୋର୍ ଦୁଇଟା ଚ୍ୟାନେଲ୍ ଅଛେ, ଆର୍ ଯେନ୍ତିକି ମତେ 2 ମାସ୍‌ରେ ଥରେ ଅର୍ନିଂ, ମାନେ ପଇସା ଆଏସି। ଇ ମାସ୍‌ରେ ଗୁଟେ ତି ପଇସା ଆଏସି ତ ଆର ମାସ୍‌ରେ ଗୁଟେ ତି ପଇସା ଆଏସି ବଲ ତ ମାସ୍‌କେ ମାସ୍ ମତେ କେତେ ପଇସା ଲେଖା ଦରମା ବାଗି ମିଲୁଥିବା କହ? କିଛି କାମ୍ ବି ନାଇଁ, ବେଶୀ ମେହନତ୍ ବି ନାଇଁ ଲାଗେ, ଲେକିନ୍ ହଁ, ଟିକେ ମାନେ ସବୁ ଜିନିଷ୍‌କେ ମେଣ୍ଟେନ୍ କରବାକେ ପଡ଼୍ସି। ଆର୍ ସବୁଥିର୍ ଲାଗି ଟାଇମ୍ ଦେବାର୍ ଲାଗି ପଡ଼୍ସି। ତ ଇନ କିନି ବୁତଲ୍ ମନ୍ଥି ପାଏନ୍ ଟିକେ ଭରି ଦଉଥିଲି, ଆରୁ ନାଇଁ ହେଲେ ଫେର୍ ଆସ୍ଲେ କଲ୍ କଲେ ହେବେ ଯେ ତିନ୍ଟା ଯାକ ବୁତଲ୍ ଥି ପାଏନ୍ ନାଇଁ ଭରବାର୍ ବୋଲିକରି। ବାକି ଥର କିନି ମୁଇଁ କେନ୍ତା କର୍ମି, ପୁରା ଆଠଟା ଦଶଟା ବୁତଲ୍ ଥି ଭରି ଦେଇଥିମି ଥରେକେ। ଇଥର ହେନ୍ତା ନାଇଁ କରବାର୍ ନା, ତିନ୍ଟା ବୁତଲ୍‌ରେ ଭରି ଦେଇଥିସି, ଦିନାର୍ ଦିନ୍ ସରିଗଲେ ଦିନାର୍ ଦିନ୍ ଭର୍ମା ବୋଲିକରି। ଆରୁ ହେତ୍କି ପାଏନ୍ ଖର୍ଚ୍ଚା ବି ନାଇଁ ହେବାର୍, ଆର୍ ଆମର୍ ତ ବୁତଲ୍ ବି ତ ହେ ନାଇଁ ଯେ ଆମେ ଭର୍ମୁ ଫେର୍, ସବୁ ବୁତଲ୍ ତ ଫିକି ଫୁକା ଦେଇଛେଁ, ଜାନିଛ କିନି। ତ ସେଟା ଥିଲା କଥା। ଆରୁ ସବୁ ବୁତଲ୍ ଫିକ୍ବାର୍ ବେଲେ ଗଲା ଥର କିନି ଖରା ମାସ୍ ଥିଲା ତାଲି, ଆର୍ ଆମେ ଆମର୍ ଗାଁ ଗଲୁଁ, ତ ସେଥିର୍ ଲାଗି କିନି ଦେବ୍ କେନ ଛଞ୍ଚି ପୁଚି କରି ରଖ୍ବେ। ତ ହେଥିତି ଆମେ ଗନୁ, ଖରା ମାସେ ଗନୁ ଯେ ପୁରା ସେ ଅଷାଢ଼ ମାସ୍ ଲାଷ୍ଟ ବେଲ୍‌କେ ଆସ୍ନୁ, ସାୟଦ୍ ଭୋଦୋ ମାସେ ଆସ୍ନୁ। ତ ଘାଇକି ଦଶରା ହେସି ନା, ହେ କିନି? ତ ଆର୍ କେନ ପାଏନ୍ ୟୁଜ୍ ହେସି, ଫ୍ରିଜ୍ ପାଏନ୍ କିଏ ପିଉଛେ? ତ ଇନ ତାପରେ ଫ୍ରିଜ୍ ପାଏନ୍ ବୁତଲ୍‌ରେ ତିନ୍ଟା ଭରିଦେନି ଫ୍ରିଜ୍‌ରେ ନେଇକରି। ତାପରେ କପଡ଼ା ଲତାକେ ଅଖଲାନି ଆର୍ ଅଖଲେ କରିକିନି ଇଟା ଆନିକରି ଇନ ଶୁଖେଇଦେମି ବଲ ତ। ଅଖଲେ କରି ଅଲରେଡ଼ି ମୁଇଁ ରଖିଦେଇଥିଲି ନା, ବସ୍ ଖାଲି ଶୁଖାବାର୍ ବାକି ଥିଲା। ଇଟା ସବୁ ବାହାରେ ରଖିଦେଇଥିନି କିନି, ଇଟା ମନକେ ଆଏଜ୍‌କେ ଛଡ଼େଇଦେନି ସବୁ ସିର୍ସିରା ତେଲ୍। ଆଏଜ୍ ଇଟା 2 ଦିନ୍ ପିନ୍ଧିଥିନି, 2 ଦିନର୍ କପଡ଼ା ଲତା, ଆୟୁ ଅଂଶିକାଟା ବି ଥିଲା, ତ ହେଟା ମାନେ ସବୁ ଛଡ଼େଇଦେନି। ଦେଖୁଛ କିନି କେତେ ଗୁରା ଥିଲା, ଛୋଟ୍ ଛୋଟ୍‌ଟା ଗୁଟେ ଇଟା। ଆରୁ ମତେ କିନି ଖୁଆଁରେ ଯିକରି ଆଡ଼ବେଷ୍ଟର୍ ବି ବାଜିଗଲା ଯେ ହେଟା ଖାଲି ଇଟା ସେଟା ବାଜୁଥିସି, ସେଟା ମାନେ ଲୋକ୍ ହେଲେ ପିଟି ଦେତି ଗୁଟେ ବିଧା ବାଗି ଲାଗୁଥିଲା। ମୁଇଁ କିନି ଯଦି ଭୋକ୍ ଲାଗୁଥିବା କିନି ଆରୁ ମତେ ରାଗ୍ ଲାଗ୍ସି, ଯଦି ଭୋକ୍ ଯଦି ନାଇଁ ଲାଗୁଥିବା ବେଲେ କିନି ହେତ୍କି ମତେ ରାଗ୍ ନାଇଁ ଲାଗେ। ସବୁ ବାସି କବାର୍ ସରଲା ପରେ କିନି ମୁଇଁ ରନ୍ଧାବଢ଼ା ଆରମ୍ଭ କରିଦେସି। ଆରୁ ଇ ସବୁ କାମ୍ ସାରୁ ସାରୁ କିନି ମତେ ବନେ ଟିକେ ବେଲ୍ ହେଇଯାଏସି। ତ ସିଆଡ଼େ ମୁଇଁ ଅନ୍ଧାନ୍ ଟିକେ ବସେଇ ଦେଇଥିଲି ନା, ଇନ ଚାଉଲ୍ ଟିକେ ଧୁଇ କରି, ଆର୍ କିନି ମତେ ଲାଗ୍ସି ଯେ କିନି ମତେ ପିଙ୍କ କଲର୍, ହଲଦିଆ କଲର୍, କଥା କଲର୍, ଇ ସବୁ କଲର୍ ହିଁ ସୁଟ୍ କରସି। ଆରୁ ବାକି କଲର୍ ମତେ ଭଲ୍ ନାଇଁ ଲାଗେ ହେନ୍ତା ବି। ତ ଇନ ତାପରେ କିନି ଚାଉଲ୍ ଧୁଇକରି ଆନ୍ଲି, ତାପରେ ପଖାଲ୍ କରସି କିନି, ହେଥିର୍ ଲାଗି କମ୍ ଚାଉଲ୍‌କେ ବି କେଡ଼େ ବଡ଼୍ ଗଞ୍ଜେ ରାନ୍ଧବାର୍ ଲାଗି ପଡୁଛେ। ଅଖଲ୍ ମାନେ ଟିକେ ଭଲ୍‌ସେ କରି ନାଇଁ ଫୁଟେ କିନି, ଜାଗା ବେଶୀ ଟିକେ ହେଲେ ନିକେ ପଖାଲ୍ ଜିନିଷ୍‌ଟା ଟିକେ ଅଧିକା ପାଏନ୍ ଦେବ ବେଲେ କିନି ଭଲ୍ ହେସି। ହେଥିର୍ ଲାଗି କିନି ମୁଇଁ, ଆର୍ ଆମର୍ ଏନେ କେନ୍ତା କରସନ୍ ବୋଲେ ତ ଥିର୍‌କେ ନିତରେ ଦେସନ୍, ପାଏନ୍ କାବି ଦେସନ୍, ଜାନିଛ। ଆର୍ ଆମେ ଯେ କିନି ହେନ୍ତା ନାଇଁ କରୁଁ, ପଖାଲ୍ ଥି କିନି ଯେନ୍ ପଖାଲର୍ ପାଏନ୍ ଥିସି କିନି ହେଟା ଏଖା ଥିସି। ତାପରେ ଫେର୍ ଟିକେ ବାକି ଥିଲା ଶାଢ଼ୀ ମାନେ, ସେଟାକେ ଶୁଖେଇଦେନି। ଦୁଇଟା ଶାଢ଼ୀ ଥିଲା ଇଟା, ଅନ୍ଧାନ୍ ବସେଇଦେନି, ତାପରେ ଏନ୍ତା ଶୁଖାନି, ତାପରେ ଚଉଲ୍ ଲଗାନି, ତାପରେ ଫେର୍ ଟିକେ ଶୁଖାନି ଥିଲାଟା। ଗ୍ୟାସ୍ ଥିତା ବେଲେ ଘୁଘୁରି ଟିକେ ସିଝାତି, କାରଣ ବହୁତ ଟାଇମ୍ ଲାଗ୍ସି ଚୁହ୍ଲାରେ ସିଝାମି ବେଲେ କିନି 10 ବାଜଲା ନା, 1 ବାଜିଯିବା। ଜଲ୍ଦି ଜଲ୍ଦି ସିଟି ମାରସି, ଫେର୍ ସେତି ସିଝେନି ଜଲ୍ଦି କିନି। ହେତି, ହେତି। ମସଲା ଡବା ବାହାର କର, ହେ ତଲେ ଅଛେ। ହେ ତଲଟା, ହେଟା। ଟିଫିନ୍ ହଇ। ବାହାର କର। ଏଟା କଭରଟା ରଖିଛୁ। ହଁ ତ, ଗାଜର ହଲୱା ଥିଲା ରେ, ଗାଜର କା ହଲୱା ପରେ। କନ୍ଦା ବି ନି ଥୋରେ ସିଝାମୁ। ହଁ, ଚାଲ ଧର। ଆଏଜ୍ କିନି ବନେଇଦିନୁ ମୁଇଁ ପୁଡ଼ା ଝୁରି ଦୁରା ରାନ୍ଧୁଛେଁ। ଯେନ୍ ପୁଡ଼ା ଝୁରି କିନି ଆୟୁନି ମାରି ଆନିଥିଲା କେଁ, ସେଟାକେ ମୁଇଁ ଆଁଖି କରି ରଖିଥିଲି। ତ ବନେଇଦିନୁ ରାନ୍ଧୁଛେଁ, ଦୁଇଟା ତୁନ୍ ରାନ୍ଧବାର୍ ପଡ଼ବା ଆଏଜ୍, ଯେହେତୁ ପୁଡ଼ା ଝୁରି ରାନ୍ଧୁଛେଁ। ମତେ ତ ଟିକେ ଭଲ୍ ଲାଗ୍ସି ବଲେ ତ, ବାକି ଇମନେ କିନି ବାଖନି ବାଖନି ମାନେ ନାକ୍ ଚକେଇ ଚକେଇ ଖାଏସନ୍। ଆର୍ ମୋର୍ ଦୁଇଟା ତ ଖନ୍ ଏଖା ନାଇଁ। ତ ଇଟା କିନି ପୁରା ବାଛଲାଟା, ତ ନନୀର୍ ମା ବୋଲଛନ୍, ମୋର୍ ଜେଠେନ୍ ନାଇଁ କେଁ ନାନୀ କହୁଥିଲେ ଯେ କିନି ଯେ ଆମରଟା ତ ରେ ପିତା ପିତା ଲାଗୁଛେ ବୋଲୁଥିଲେ। ତ କେନ୍ତା ଲାଗ୍ବା ଯେ ପିତା ପିତା ଲାଗୁଛେ, ହେଲେ ତ ହେଲା ଆରୁ ମାନେ କେନ୍ତା କର୍ମି ଆରୁ ଏଇନି। ତାପରେ ଗରମ୍ ପାଏନ୍ରେ ଟିକେ ଭଲସେ ଧୁଇଦେଲି। ଗରମ୍ ପାଏନ୍ରେ ଧୁଇ ଦେଇ କରି କିନି ଇଟାକେ ତେଲ୍ ଗରମ୍ କନି, ତାପରେ କିନି ଭଲସେ ପୁରା ମାନେ ଖଡ଼ଖଡ଼ା ତେଲ୍ ଭାଜି ଦେମି ବଲ ତ। ପୁରା ତେଲ୍ ଗରମ୍ ହେଲାକେ କିନି ଇଟାକେ ପୁରା ଖଡ଼ଖଡ଼ା କରି ଭାଜି ଦେମି, ଆରୁ ପାତଲଘଣ୍ଟା, ମିର୍ଚା ଆର୍ ଉଇଲ୍ ଦେଇକରି ରାନ୍ଧି ଦେମି। ଆମର୍ ଅଂଶିକାର ମୁହୁଁ କିନି କାନ୍ଦି କାନ୍ଦି ପୁରା କଲା ହେଇଯାଇଛେ। ହର୍ ଛୋଟିଆ ଛୋଟିଆ କଥାରେ ପୁରା କାନ୍ଦି ପକାବା। ହେଟା ତୋର୍ ମୁଡ଼େ ହେ ଦେଖ୍, ଲିକ୍ ଗୁଟେ ବଲି ଦେବ ବଲି ବି ହେସନ୍ ହାଁ କରି ରଡ଼୍ସି ଜାନିଛ। ପୁରା କଲା ହେଇଯାଇଛେ, ହେଥିର୍ ଲାଗି ମୁହୁଁ ମୁହାଁ ଦିନ୍କେ ଦୁଇ ତିନ୍ ଥର୍ ବି ମୁହୁଁ ଧୁଇ ଯାଏସି, ଫେର୍ ବି କଲା ହେଇଯାଏସି। ବେଲେ ଛୁନ୍ ଛୁନ୍କେ କାନ୍ଦୁଥିସି ନା କିନି। ଆର୍ ମୁଇଁ ଯଦି କାନ୍ଦଲେ କିନି ମୋର୍ ମୁଡ଼୍ ପୁରା ଖରାପ୍ ହେଇଯାଏସି, ଆର୍ ମୁଇଁ ରାଗର୍ ମାରେ ପୁରା ଗରଗରେଇ ଯାଏସି ଜାନିଛ। ତ ଇନ ତାପରେ ତେଲ୍ ଗରମ୍ ହେବାର୍ ଲାଗି ଛାଡ଼ି ଦେଇଥିନି। ତ ଇନ ପୁରା ଧୁଇ ଦେଇଥିନି ମାଛ୍କେ, ମାଛ୍କେ ଧୁଇ ଦେଇ କରି ଭାଜି ଦେନି, ଭଲସେ କରି ଭାଜି ଦେମି। ଆରୁ ତାପରେ ଫେର୍ ରାନ୍ଧମି ଇଟାକେ। ଆରୁ ଦୁଇଟା ଲାଗି ଫେର୍ କାଣା ଟିକେ ରାନ୍ଧମି, ତେନେ ଯାଇକରି ହେବା, ନାଇଁ ହେଲେ କିନି ଗୁଟେ ତୁନ୍ ତି ନାଇଁ ହୁଏ। ଆର୍ ଆମେ କିନି ଯେନ୍ ଦିନ ଗୁଟେ ତୁନ୍ ଖାଇଲେ ଗୁଟେ ହି ତୁନ୍ ଖାଇନୁ ବୋଲିକରି କହେସି ମୁଇଁ, କେବେ ବି ଦୁଇ ଚାରିଟା ନାଁ ନାଇଁ ଧରେ ବଲ ତ। କିଛି ଲୋକ୍ କିନି କାଣା କରସନ୍, ଯଦି କିନି ଧର, ଗୁଟେ ତୁନ୍ ରାନ୍ଧିଥିବେ ଆର୍ ଦୁଇ ଚାରିଟା ନାଁ ବି ଧରି ଦେଇଥିସନ୍, ଜାନିଛ କିନି। ଆର୍ ତାକର୍ ଘରକେ ଯଦି କେବେ ଯିବ ବେଲେ କିନି ଜାନବ ଯେ ଇ ଘରେ ଏନ୍ତା କେରେ ବୋଲିକରି। ଲେକିନ୍ ଆମର୍ ହେନ୍ତା ନାଇଁ ସେ ବୋ, ଯେନ୍ତା ହେଲେ ହେନ୍ତା ନା ଆରୁ। ତ ଇଟା କିନି ମୁଇଁ, ଆମର୍ ଅଂଶିକା ସାକ୍ଷୀକେ ଆନା ହେଇଥିଲା, ମାନେ ଆମର୍ ବାଟେ ଆସିଥିଲା ସାକ୍ଷୀ। ତ ମୁଇଁ ତାହାକେ ଦେଖିକରି ହେଟା କିନି ଆମର୍ ଅଂଶିକା ବାଗି ଦିଶସି ନା ସାକ୍ଷୀ ବି, ଏତ୍କି ବେଲେ ସଭେ ସମାନ ଦିଶସନ୍ ନା ନେ। ଇ ବି ହେନ୍ତା କଲା ଦିଶସି, ଆମର୍ ଅଂଶିକା ବି ହେନ୍ତା କଲା ଦିଶସି। ଆର୍ ଖଣେ ବଡ଼୍ ହେଲେ ଯାଇକରି ଜାନି ହେବା କେନ୍ତା ଦିଶବା ଯେ। ଆମର୍ ହେଟା ଗାଲ୍ ପୁରା ଏଡ଼େ ବଡ଼୍ ବଡ଼୍ ହେଇଥିଲା, ପୁରା ଇଟାର୍ନୁ ବି ଆର୍ ବଡ଼୍ ବଡ଼୍ ହେଇଥିଲା ବୋଲିକରି ହେଟା ମୁଇଁ କହି ଦଉଥିନି ବଲ ତ। ଛୋଟ୍ ଛୋଟ୍ ଥିଲା ବେଲେ ଛୁଆମାନେ କିନି ସଭେ ହି ସମାନ ଦିଶସନ୍, ଆରୁ ସାକ୍ଷୀ ବି ହେନ୍ତା ଦିଶସି, ଅଂଶିକା ବି ହେନ୍ତା ଦିଶଥିଲା, ଆୟୁ ବି ହେନ୍ତା ଦିଶଥିଲା, ହେଁ। ସଭେ ହେନ୍ତା ଦିଶସନ୍, ପୁରା ସମାନ ସମାନ ଟାଇପ୍ ଦିଶସନ୍। ଆମର୍ ଅଂଶିକା, ଆୟୁ କିନି ଟିକେ କ୍ୟୁଟ୍ ଦିଶଥିଲା, ଦେଖବାର୍ ଭିତରେ ଗଲେ। ମାନେ ସେ ଟିକେ ଗୋଲୁ ମୋଲୁ ହେଇକରି ଟିକେ କ୍ୟୁଟ୍ ଦିଶଥିଲା, ମତେ ହେନ୍ତା ଲାଗ୍ସି। ଆରୁ ଅଂଶିକା ସାକ୍ଷୀ ପୁରା ସମାନ ହି ଦିଶସନ୍, ଜାନିଛ, ଦୁଇ ଲୋକ୍। ଲେକିନ୍ ଟିକେ ଛୁଆମାନେ ଯେତେବେଲେ ବଡ଼୍ ହେସନ୍ କିନି, ହେତେବେଲକେ ହି ଜାନି ହେସି ଯେ ସେମାନେ କେନ୍ତା ଦିଶବେ ବୋଲିକରି। ଦେଖ, ଅଂଶିକା କିନି ପୁରା କଲା ଦିଶଥିଲା, ଲେକିନ୍ ଏବେ ଗୁରା ଦିଶସି। ଆୟୁ କିନି ଗୁରା ଦିଶଥିଲା, ଏବେ କଲା ଦିଶସି। ତ ବଡ଼୍ ହେଲା ପରେ ହି ଜାନି ହେବା ଯେ କିନି କେନ୍ କେନ୍ତା ଦିଶବା ବୋଲିକରି। ଲେକିନ୍ ଯେତେବେଲେ 5 ମାସ୍ ହଉଥିଲା କିନି, 5 ମାସ୍ ବେଲର୍ ଫଟୋ ଗୁଟେ ଥିଲା, ପୁରା କଲା ଦିଶଥିଲା, ପୁରା କଲା। ଗୋଡ଼ୁ ମୁଡ଼୍ ପତେ ପୁରା କଲା ଆମର୍ ଅଂଶିକା। ମୁଇଁ କିନି ଡକ୍ଟରକେ ବି ପଚରି ପକେଇଥିନି ଯେ, ତାପରେ ଡକ୍ଟର କିନି ତାର୍ ଦିନ୍ ଆସ୍ଲେ ଯେତେବେଲେ କିନି ସେ ମେଟ୍ରିକ୍ ପଢ଼ି ସାରବା, ତାପରେ ସେ ଦିଶବା ନା ତାର୍ ବାଗି। ତୁଇ କାଁ ଏବେନୁ ଫେର୍ ଇଟା ହଉଛୁ ଆରୁ କାଣା ଲଗାବୁ, ଗୁରା ହେବାର୍ ଲାଗି କାଣା ଗୁଟେ ଲଗାସନ୍ କେଁ ବୋଲିକରି କହେଲା କି ମୁଇଁ କିନି, ଗୁରା ହେବାର୍ ଲାଗି କାଣା ମିଲବା କେଁ, ମାନେ ମତେ ପୁରା ଏତେ ଟେନସନ୍ ଯେ କିନି ନାଇଁ କହନା, ସେ ଅଂଶିକା ପୁରା କଲା ହେଇଯିବା ନା ବୋଲିକରି। ଲେକିନ୍ ସେ ଅଂଶିକା କଲା ନାଇଁ ହେଇକରି ସେ ଆୟୁ ମୋର୍ ଗୁରା ଦିଶୁଥିଲା, ସେ ପିଲା ମୋର୍ କଲା ହେଇଗଲା ଧୀରେ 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 କରି, କାଣା କହେବ। ତ ଇନ ତାପରେ ଆଏଜ୍ ପୁଡ଼ା ମାଛ୍ ରାନ୍ଧୁଛେଁ ବେଲିକେ କେତେଟା ଖୁରିକିନା ଲଟ୍କା କଲି ନା ଦେଖ। ଗୁଟେ ଗୁଟେ କରି ସବୁ ଲଟ୍କା କରତେଲ୍ ଯାଉଛେଁ ଆର୍ ସବକେ ଫେର୍ ମାଞ୍ଜବାକେ ପଡ଼ବା। ଗୁଟେ ଜିନିଷ୍ରେ ଗୁଟେ ହିଁ ନାଇଁ ରଖବା। ଇଟା ସବୁ ଜିନିଷ୍ ଅଲଗ୍ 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 କରି ରଖିଛେଁ ବେଲିକେ ସବୁ ଅବସ୍ଥା ହେଇଗଲା ନା। ତ ଇନ ପିଆଜ୍ ଦେଲି, ତାପରେ ମିର୍ଚା ଦେଲି, ଭଲସେ ଟିକେ ଭାଜି ଦେନି, ପୁରା ଲାଲ୍ କରି ନାଇଁ ଭାଜି ବଲ ତ, ଚଡ଼ଚଡ଼ା କରମି କିନି, ହେଥିର୍ ଲାଗି ପୁରା ଲାଲ୍ ନାଇଁ କରି ପିଆଜକେ। ତାପରେ ମସଲାକେ ଭାଜି ଦେନି, ପାତଲଘଣ୍ଟା ଦେଇଦେନି, ଗୁଲାଟା, ମାନେ କାଟି କରିବୁ ବଡ଼ଟା ଗୁଟେ ଦେଇଦେନି, ବଡ଼ଟା ଦୁଇଟା ଦେଇଥିନି ସାୟଦ୍। ତାପରେ ଇନ ନୁନ୍ ଦେଇଦେଲି, ଆର୍ ନୁନ୍କେ ପାତଲଘଣ୍ଟା ବିଲବାର୍ ତକ୍ ଭାଜ୍ନି। ତାପରେ ଦେନି ଇଟା ମାଛ୍, ଆରୁ ଇଟାକେ ଟିକେ ବାଗି ଭାଜି ଦେଇକରି ଇନ ଅଲ୍ପ ଟିକେ ପାଏନ୍ ଦେଇକରି, ଯେନ୍ ମସଲା ଗୁଣ୍ଡ ମୁଇଁ ବନେଇଥିଲି ନିକେ ସେଟା ସରିଗଲା ନା, ଟିକେ ବାଗି ଅଛି ନା। ତ ଇନ ପାଏନ୍ ଟିକେ ଦେଇକରି କିନି ଇଟା ଟିକେ ଚଡ଼ଚଡ଼ା କରିଦେମି। ପୁରା ପାଏନ୍ ନାଇଁ କରେଁ କି ପୁରା ମାନେ ସୁଖା ବି ନାଇଁ କରେଁ, ଟିକେ ମାନେ ଟିକେ ଟିକେ ଝୋଲିଆ ଟାଇପ୍ର ନାଇଁ କେଁ, ପଖାଲ୍ କରିଛେଁ ତ ତାର୍ ସାଙ୍ଗେ ଟିକେ ଟିକେ ଜଷ୍ଟ ଝୋଲ୍ ଟାଇପ୍ର କରିଥିମି। ଆର୍ ମୋର୍ ପିଲା ଇଟା ଗାଧେଇ କରି ଆସ୍ଲା, ଡ୍ରେସ୍ ପାଲ୍ଟି କରି କାହିଁ ଗୁଟେ ଯାଇଥିଲା, ଫେର୍ ଆସ୍ଲା, ଫେର୍ ଇଟା ମୋର୍ କାମ୍ ବି ହେଲ୍ପ କରସି। ଅଂଶିକା ଆର୍ ଆୟୁ ଭିତରେ କିନି ଆୟୁ ଟିକେ କଥା ମାନସି, ଅଂଶିକା ଟିକେ କିନି ଚୁଁଟ୍ ଚପର୍ ଚପର୍ ହେସି, ବାକି କଥା ନି ମାନସି। ତ ଅଣ୍ଡା ଅମଲେଟ୍ ଟିକେ କରିଦେମି ବେନି କିନି, ତ ସେ ଅଣ୍ଡା ଅମଲେଟ୍ ବେଲେ ହଁ ନା ଠିକ୍ ଅଛି, ସେଥି ବାକି କିଛି ଦେବ ନାଇଁ, ବସ୍ ଖାଲି ମିର୍ଚା ଜିରା ଗୁଣ୍ଡ ଟିକେ ଆରୁ ନୁନ୍, ବସ୍ ଏତ୍କି। ତାପରେ ପାଏନ୍ ଟିକେ ଦେନି, ଆରୁ ମୁଇଁ ସବୁଦିନ୍ ହେନ୍ତା କରସି, ପାଏନ୍ ଟିକେ ଦେସି, ନୁନ୍ ଆର୍ ମସଲା ଗୁଣ୍ଡକେ ପହେଲା ଫେଣ୍ଟି ଦେସି, ତାପରେ ସେନ ଅଣ୍ଡା ଦେସି, ଅଣ୍ଡା ଦେଇକରି ସେଟାକେ ଫେର୍ ଇଟା କରସି। ତ ଦୁଇଟା ଅଣ୍ଡାର ଅମଲେଟ୍ କରିଦେମି ବଲ ତ, ଦୁଇଟା ଲୋକ ଲାଗି ଦୁଇଟା ଅଣ୍ଡାର ଅମଲେଟ୍ କରିଦେମି ତ ହେଇଯିବା। ତ ବସ୍ ସେଟା ଥିଲା କଥା। ହଁ, କାଁ କର୍ମା କହ, ରନ୍ଧା ବଢ଼ା ତ ଚାଲିଥିସି ଆରୁ। ତ ଆପଣମାନେ ତମର୍ ଭିଡିଓକେ ଫାଷ୍ଟରୁ ଲାଷ୍ଟ ପତେ ତ ଦେଖୁଛନ୍, ଯଦି ଭଲ୍ ଲାଗୁଛେ ତ ଲାଇକ୍ଟେ କରିଦିଅନ୍, କାହାକେ ଫେର୍ ୱେଟ୍ କରିଛନ୍? ଏତେ ଦେଖୁଛ ତ କାଣା କରବାକେ ପଡୁଛେ ମତେ ଭିଡିଓ ଟିକେ ଲାଗି, ଆର୍ କାହାର କାହାର କାଣା କାଣା ଶୁନବାକେ ପଡୁଛେ, ହେଁ କି ନି? ଆର୍ ସବକେ ଗୁଟେ କଥାଟେ ମୁଇଁ କହିଦେବାର୍ ଲାଗି ଚାହୁଁଛେଁ, ମୋର୍ ପୁତ୍ରା ପୁଅ ଆର୍ ପୁତ୍ରା ଝିକେ କିନି ମୁଇଁ ମୋର୍ ପିଲା ଆର୍ ଟୁକିଲ୍ ହି ଭାବସିଁ, କେବେ ବି କିନି ମୁଇଁ ଅଲଗା ନାଇଁ ଭାବେ। ତ ସେମାନକେ ନେଇକରି କିଛି ବି ଇଆଡ଼ୁ ସିଆଡ଼ୁ ନାଇଁ ଗପବେ, ମୁଇଁ ଆଗରୁ କହିଦଉଛେଁ। ତ ମାନେ କାଣା ଶୁନବା ଲାଗି ନାଇଁ ମିଲସି ବୁଆ ଗୋ, ମରିଯିବ। ଆର୍ ଆମର୍ ବେଙ୍ଗଟି ଗୁଟେ କାଏଁ ଲାଗି ନିକେ ବୁଲୁଛନ୍ ରେ। ସବୁବେଲେ ଥିସନ୍ ବଲ ତ, ହେନ୍ତା ନାଇଁ ସେ, ହେନ୍ତା ତାକର୍ ଘର୍ ଆମର୍ ଘର୍ ପାଖେ ପାଖେ। ତ ସବୁବେଲେ ଆମେ ହେନ୍ତା ହି ଥିସୁଁ, ଆର୍ ହେଥିର୍ ଲାଗି କିନି ମତେ ଇଥି ମୋର୍ ମନ୍ ଲାଗ୍ସି। ଆରୁ ଆମର୍ ଗାଁକେ ଗଲେ କିନି ସକାଲ୍ ପାଏଲେ କିନି 100ଟା ଲୋକକେ ଦେଖବ, ବାକି କିନି ସେ 100ଟା ଲୋକର୍ ଭିତରୁ କିଏ କାହାକେ ବି କିନି ମତେ ଏନ୍ତା ଫିଲ୍ ହେସି କିନି ନିଜର୍ କାହାର୍ ସଙ୍ଗେ ବି ଫିଲ୍ ନାଇଁ ହୁଏ। ଆରୁ ମୁଇଁ କିନି କଥା ହେବାର୍ ଲାଗି ଚେଷ୍ଟା କରସି ବଲ ତ, ମାନେ ମତେ ଇଚ୍ଛା ହେସି ତାର୍ ସଙ୍ଗେ କଥା ଟିକେ ହେତିଆଁ ବୋଲିକରି, ଲେକିନ୍ ଯେନ୍ ଲୋକଟା ତମର୍ ସାଙ୍ଗେ କଥା ନାଇଁ ହଉଥିବା, ଭେଲ୍ କେନ୍ କାଣା କହେବା, ମତେ ହେନ୍ତା ଟିକେ ଲାଗ୍ସି ବଲ ତ। ଆର୍ ମୁଇଁ କଥା ହେବାକେ ଟିକେ ଆଗ୍ ପଛ୍ ଘୁଚ୍ ପିଚ୍ ଏନ୍ତା ହେସି ବଲ ତ, ଆର୍ ଟିକେ କଥା ନାଇଁ ହୁଏ। ଲେକିନ୍ ସକାଲ୍ ପାଏଲେ ସବକେ ଦେଖବ, ଲେକିନ୍ ନିଜର୍ ନିଜର୍ ନାଇକେଁ ଫିଲ୍ ଯେତେବେଲେ ହେସି, ସେତେବେଲେ ମତେ ଆମର୍ ଗାଁକେ ଆସ୍ଲେ ହେସି, ମାନେ ଲିଆଡ଼ରେ ହି ହେସି, ମୋର୍ ଶାଶ୍ ଘରେ ହି ହେସି। ଆରୁ ସେନ କିନି ମତେ ପୁରା ମୁନ୍ଦ୍ ମୁନ୍ଦା ଲାଗ୍ସି, ଭଲ୍ ନାଇଁ ଲାଗେ। କାଏଁ ଯେ ମତେ ଭଲ୍ ନାଇଁ ଲାଗେ ଯେ ମୁଇଁ ବୁଝି ନାଇଁ ପାରେ, ଲେକିନ୍ ମତେ ଭଲ୍ ନାଇଁ ଲାଗେ ସେନ, ବିଲକୁଲ୍ ବି ଭଲ୍ ନାଇଁ ଲାଗେ। ମତେ ଖୁସ୍ ହି ନାଇଁ ଲାଗେ ଜାନିଛ। ହର୍ ମାନେ ଯେଇକରି ଘଣ୍ଟେ 2 ଘଣ୍ଟା ପରେ କିନି ମତେ ଏନ୍ତା ଲାଗ୍ସି ଯେ କିନି ବସ୍ ଆମର୍ ଗାଁ ଯିମି, ଆମର୍ ଗାଁ ଯିମି। ଲେକିନ୍ କେବେ କେବେ ଯାଇକରି ବୁଲିକରି ଆସ୍ବାଟା ଠିକ୍ ଏ, ବାକି ହେନ ଯାଇକରି ରହେଲେ କିନି ଏବେ ମତେ ଭଲ୍ ନାଇଁ ଲାଗବାର୍ ନା, ସିରିୟସଲି। କାଏଁଥିର୍ ଲାଗି ଥରେ ଯାଇଥିନି, ମତେ ମନ୍ ନାଇଁ ଚଲୁଥିଲା ଯେ ମୁଇଁ ବୁଝି ନାଇଁ ପାରେ। ଦେଖ, ନାହେଲେ ଆଘେ ଗଲେ କିନି କେତେ ଦିନ୍ କେତେ ଦିନ୍ ପୁରା ରହିଯାଉଥିନି, ଲେକିନ୍ ଇଥର କିନି ଯାଇଥିଲି ଯେ ମୋର୍ ମନ୍ ନାଇଁ ଚଲୁଥିଲା। ହେନ୍ତା ନାଇଁସେ ଯେ ମୋର୍ ମଝିଆ ବାପା ଘରେ ମତେ ଭଲ୍ ନାଇଁ ବଲନ୍ କି ଭଲ୍ ନାଇଁ ପନ୍, ହେନ୍ତା ନାଇଁସେ। ଝୁନୁକେ ଆର୍ ମତେ ପୁରା ସମାନ୍ ହି ଭଲ୍ ପାଏସନ୍, ଲେକିନ୍ ମତେ ହେନ ମନ୍ ନାଇଁ ଚଲେ ଜାନିଛ, ଆରୁ ଭଲ୍ ବି ନାଇଁ ଲାଗେ। ଅଣ୍ଡା ଅମଲେଟ୍ ବନାବାରଟା ବି କେତେ ପରିଶ୍ରମ କନି ଦେଖୁଛ, ଥକି ଗନି ପୁରା। ରାନ୍ଧି ବାଢ଼ି ସାର୍ନି। ଆଏଜ୍ ଡେଲି ଡେଲି ଦୁଇଟା ଲେଖା ଭ୍ଲଗ୍ ଭିଡିଓ ବନାମି, ଯାହା ହେଇଯାଉ। ନାଇଁ କିନି, ସେ ଯେନ୍ ମୋର୍ ଦେଢ଼ଶାଶ୍ ଘରେ ନାଇଁ ଆସିଥିଲେ କେଁ, ଖୁରସୁଁଡ଼ର ବୋଲ ତ, ଆଣିଥିଲେ କନ୍ଦା ଦୁରା। ତ ସେଟାକେ ମୁଇଁ କାଣା ଭାବୁଛେଁ, ସିଝେଇ ଦେସି ଏଛନ୍। ଅଙ୍ଗରାଥି ମସ୍ତ ସିଝି ଯିବା ବି, କମ୍ ପାଏନ୍ ଟିକେ ଦେମି, ସିଝେଇ ଦେମି। ଆର୍ ହେନ୍ତା ବି ତ ଗ୍ୟାସ୍ ସରି ଯାଇଛେ, ଏଛନ୍କେ ଭରେ ଆନିଦେବ ତ ବୋଲୁଛେଁ। କାଲିର୍ ଗ୍ୟାସ୍ ଗାଡ଼ି ଆସିଥିଲା, ଲେକିନ୍ ମୁଇଁ ଏକ୍ଜାମ୍ ଦେଇ ଯାଇଥିନି ବେଲକେ ଆନି ନି ପାରନି। ଆନି ମନେ ଥିଲେ କିଛି କାମ୍କେ ହୁଏ ନାଇଁ। ବସ୍ କଥା ବଡ଼ ବଡ଼, କାମ୍ ଲଡ଼ ବଡ଼ କିନି। ସେ କରବା ନା। ଆକ୍ଚୁଆଲି ଯାହାର ମେହେଜି ବି ଟିକେ ଜିମ୍ମେଦାର ଥିସି କିନି, ମନୁଷ୍ ମାନେ କିନି ଟିକେ ହାଲକା ହେଇଯାଏସନ୍ ଲାଗ୍ସି। କରିଦେବା ସେ। ମୋର୍ ମେହେଜି ସବୁ କରବା ବସନ୍। କାହାର କାହାର ଦୁଃଖ କହ ତ। ମୁଇଁ ତ ଏକ ନମ୍ବର ଆସ୍ମି ଭାଇ ଲାଗ୍ଲା ନା। କନ୍ଦା। ହେ, ନୁନ୍ ଟିକେ ଦେଲି ଆରୁ ଇଟାକେ ତାପରେ ସିଝେଇ ଦେଲି ଢାବି କରି ଚଡ଼ଚଡ଼ା ହେବାର୍ ତକ୍। ଆର୍ ଇଆଡ଼େ ଆୟୁ ଅଂଶିକା ଦୁଇ ଲୋକକେ ଏନ୍ତା ଦି ଦେସି ଖଣେ ଖଣିଆ କରି। ଆମର୍ ବାବୁ ଖାଇ ବି ଦି ସାରିଛନ୍ ଜାନିଛ ଅଣ୍ଡାକେ। ତ ଦୁଇ ଲୋକକେ ଫାଲେ ଫାଲେ ଦେମି ଆରୁ ଦେବକେ ଟିକେ ବାକି ରଖିଦେଇଥିମି ନା ବଲ ତ ମୁଇଁ ନାଇଁ ଖାଏନା। ଦୁଇ ଲୋକକେ ମଝି ମଝି କାଟି ଦେଇଛେଁ, ଦୁଇ ଲୋକକେ ସମାନ କଲେ ଯାଇକରି ଜାନିଛ, ଫିର୍ ନାଇଁ ହେଲେ କିନି ତୋର୍ ଅଣ୍ଡା ଦେଖୁଁ, ମୋର୍ ଅଣ୍ଡା ଦେଖୁଁ, କେଡ଼େ କେଡ଼େ, କେନ୍ଟା କାର୍ ଟା ବଡ଼୍ ସାଇଜ୍ ଆର୍ କାର୍ ପୁରା ଏନ୍ତା ହେବେ ଜାନିଛ। ଦୁଇ ଲୋକ୍ ଆର୍ ନାଇଁ ହେଲେ ଫେର୍ ନାଇକେଁ ଫେର୍ ମା ଇଟାକେ ଖୋବ୍ ଦେଲି ମତେ କମ୍ କରୁଥିବେ। ତ ଇନ ରଖିଦେନି ଆର୍ ଏମାନକେ ଭାତ୍ ଦେଇଦେନି, ଭିଡିଓକେ ସରିଦେନି।